ଇ ବି ଲେଖା ହେବା, ପଶ୍ଚିମ ଓଡ଼ିଶା। ସହରତଲି ଗ୍ରାମାଞ୍ଚଲ ହଉ କି ଝାରଡଙ୍ଗର ଭିତରର ଆଦିବାସୀ ଇଲାକା, ମହନିଦିଆ ଫଗୁନର ଗଲା ଗଲା ବେଲକେ ଇ ସବୁଠାନେ ଦେଖବାର୍‌କେ ମିଲସି ମହୁଲର ରାଜ୍। ଜନ ଜୀବନ ଆର୍ ଐତିହ୍ୟ ସାଙ୍ଗେ ପ୍ରତ୍ୟକ୍ଷ ଭାବେ ସାମିଲ ହେସି ମହୁଲ ଫୁଲ୍। ଖରିଫ ଚାଷ୍ ସରିଗଲା ଉତାରୁ ଜଙ୍ଗଲର ଫଲମୂଲକେ ନେଇକରି ଇନ ତିଷ୍ଠିସି ଜୀବନ ଆର୍ ଜୀବିକା। ଏନ୍ତା ସମିଆକେ ବହଲ ଫୁଲ୍, ଲିମ୍ ଫୁଲ୍ ବାଗିର୍ ମହୁଲ ଫୁଲ୍ ଗଲେ ଦେଖାସି ଜୀବିକାର ବାଟ୍। ଗରିବ୍ ଦୁଖୀ ଲୁକର୍ ଅଙ୍ଗୁର୍ ଆଖ୍ୟା ପାଇଥିବାର ଇ ମହୁଲ ଫୁଲର୍ ଚାହିଦା ସହରୀ ଲୁକର୍ ଲାଗି କେତେ ନି କେତେ। ଆର୍ ଇ ଖରା 2 ମାସ୍ ବରକସ୍ ଜମସି ବେଉସା। ମହୁଲର୍ ଆଦର୍ ଚାରିକୁତି ଥିଲେ ଗଲେ ପଶ୍ଚିମ ଓଡ଼ିଶାତି ଇତାକେ ମିଲସି ଗୁଟେ ପୁରଖା ଠାନ୍। ଇନ ଜନ ଜୀବନ, ସଂସ୍କୃତି, ପରମ୍ପରାନୁ ମୂଲ୍ କରି ଖାନ୍ ପାନ୍ ତକ୍ ସବୁଠାନେ ଦେଖବାର୍‌କେ ମିଲସି ମହୁଲର୍ ଚାହିଦା। ଆର୍ ପରମ୍ପରା କହେସି, ଗୁଣିଖାଇ ପରେ ପରେ ଠାନ୍ ଚାତର୍ କରି ଆରମ୍ଭ ହେଇଯାଏସି ମହୁଲ ବେଟା। 15 ଦିନ ବାଞ୍ଚିଛେ। ହେଇଥିବା ତାହାକେ ଠେସି ନେବୁ, ରସପୁଟକା ଲିଆ ଭୁଜା ଦେଇକରି ପାଗି ନେବୁ ଯେ ଏକଦମ୍ ସେଟା ଲଡୁ ଲଡୁ ବାଗିର୍ ହେବା ରସପୁଟକା। ହଁ। ସେଟା ଏନ୍ତା ପ୍ରକାରରେ ତାହାକେ ଖାନା ହଉଥିଲା। ଆଚ୍ଛା। ଏତେ ତମେ ଦିନଟେ କାଟି ନେବ ଏଇଟା। ମହୁଲ ସିଝା, ମହୁଲ ଭଜା, ରସପୁଟକା, ଇଟା ଇତାର ବ୍ୟବହାର, ଇଟା ଖାନା ଏ ଇଟା। ଖାଲି ମଦ ନାଇଁ। ସିଝେଇ କରି ଖାଏବୁ, ଭାଜି କରି ଖାଏବୁ, ରସପୁଟକା ବନାବୁ, ଏନ୍ତା କରି ଇଟା ଇତାର ଖାନା ଏ ଇଟା। ବୋଇଲେ ସେତେବେଲେ ଖାଦ୍ୟ ଟିକେ ଅଭାବ ଥିଲା, ଖାନା ନାଇଁ ମିଲେ। ଇହାଦେ ଖାନା ମିଲୁଛେ, ଲୋକମାନଙ୍କର ବୁଦ୍ଧି ବେଶୀ ହେଇଗଲା ଯେ ମହୁଲ ଖାଏବୁ କେଁ ରେ, ବଲଦ ଖାଏସନ୍ ଆର୍ ବୋଲଛନ୍ ସବ୍ ପ୍ରକାର। ସେଥିର୍ ଲାଗି ନାଇଁ ଖାଏବାର୍ ଇହାଦେ। ବ୍ୟବହାର ନୁ ଜହ କରି ବ୍ୟବହାର ହଏ। ଧରି ନେ ମୁଇଁ ଯଦି ପାକ୍ଟେ ପାଇଲି, ମୁଇଁ ବିକବାର୍ କେ ନାଇଁ ଚାହେଁ, ସେ ପାକେଟ୍‌କେ ଯତନ କରି କରି ରଖମି। ହେଁ, ଯତନ କରି କରି ରଖମି ଯେ ଇହାଦେ ଖରା ଦିନେ ଇଟା ଖାଇ କରି ପଚି ନାଇଁ ପାରୁ। ହଁ। ବର୍ଷା ଯେତେବେଲକେ ହେବା, ତାହାକେ ଖାଏବାର୍ ଲାଗି ଆରମ୍ଭ କରବୁ। ବର୍ଷା ହେଲେ ଯାଇକରି, ଖରା ଦିନ ଖାଇ କରି ତାହାକେ ପଚି ନାଇଁ ପାରୁ। ଆଚ୍ଛା। ମହୁଲ ବଏଲେ ସବକର୍ ଧାରଣା ରହିଛେ ଯେ ଇନୁ ଖାଲି ମହୁଲି ବନସି। ହେଲେ ଗୁଟେ ଜାତିର୍ ପରମ୍ପରା ଆର୍ ଐତିହ୍ୟ ପ୍ରତ୍ୟକ୍ଷ ଭାବେ ଜଡ଼ିତ ରହିଛେ ଇ ମହୁଲ ସାଙ୍ଗେ। ହେଥିର୍ ଲାଗି ତ କୁହାଯାଏସି ଯେ ଇ ମହୁଲ ପଶ୍ଚିମ ଓଡ଼ିଶାର ଜୀବନ ରେଖା। ବ୍ୟୁରୋ ରିପୋର୍ଟ, ପ୍ରବାସୀ ବ୍ୟୁରୋ।